ତୋର ସାଥୀ ହେଲେ, ହେ ଆଉ କିଏ ତୋର ସାଥୀ ହେଲେ, ସହି ନାଇଁ ପାରେ ସଜନୀ। ଘରେ ଯେ ଖାଇବାର୍ ଲାଗି କିଛି ନାଇଁ ନ, ବୁଢ଼ୀ ଯେ ପାତଲ୍ ଘଣ୍ଟା ଆନ, ପାତଲ୍ ଘଣ୍ଟା ଆନ ବୋଲି ମତେ ପୁରା ହଇରାଣ କରୁଛେ ବୋ। ଯା, ଆନି ଆଇବୁ ଯା ବୋ। ଇହରେ ବୁଆଗୋ ମାଗୋ, ବୁଢ଼ା କେନ୍ ଆଡ଼େ ଗଲା? ବୁଢ଼ାକେ ପାତଲ୍ ଘଣ୍ଟା ଆନବୁ ବୋଇଲି, କେନ୍ ଆଡ଼େ ବାଇଗନ୍ ଘିନି ପଲେଇ ଗଲା। ହେ ବୁଢ଼ୀ, ଦେଖିଆ ରେ, ମୁଡ୍ ପୁରା ପାଗଲ ହେଇଯିବା, କେନ୍ତା ଜିନିଷ୍ ଆନିଛେଁ ଦେଖିଆ ରେ। ହଏ ଗୋ, ଠିକ୍ କଲ, ତମେ ଘିନି ଆନଲ ଗଛ ଯେ, କେତେ ଘିନି ଘିନି ଖାଇମା କହ ତ? ପାତଲ୍ ଘଣ୍ଟା ଗଛ ତ ଆନଲ, ଇ ବାଇଗନ୍ ମତେ ଭଲ୍ ନାଇଁ ଲାଗେ, କାଇଁ ଲାଗି ଆନଲ ଗୋ? ତୋର୍ କଥା କେହେନି ଥି ନାଇଁ ଗଲା, ବାଇଗନ୍ ମୁଇଁ ଆନଲେ ପୁଡ଼େ ପୁଡ଼ା କରି ନାଇଁ ଖାଏଁ, ଏକଲା ଖାଲି ପାତଲ୍ ଘଣ୍ଟା ଖାଇତୁ। ହଏ ଗୋ, ପାତଲ୍ ଘଣ୍ଟା ତ ଭଲ୍ ଲାଗ୍ସି, ବାଇଗନ୍ ଟା ତ ଆଲତୁ ଫାଲତୁ ଜିନିଷ୍ ଆଏ। ତୁଇ ଯେନ୍ତା ଖାଇସୁ ସେଟା ଭଲ୍, ଆର୍ ମୁଇଁ ଖାଇଲେ ଖରାପ୍ ନାଇଁ ରେ। ହଏ ଗୋ, 45 ଦିନର୍ ତଲର୍ କଥା ଭାବ, ତମକୁ ବାଇଗିନି ବେମାର୍ ହେଇଥିଲା। ବାଇଗନ୍ ଖାଇଲି ଯେ ତ ଛାଡ଼ି ଯାଇଥିଲା, ହେଥିର୍ ଲାଗି ବାଇଗନ୍ ଗଛ ଆନିଛେଁ ରେ। ହଁ ଭାଇ, ତୋର୍ ମାଇଝି ପରେ ପାତଲ୍ ଘଣ୍ଟା ଆନବୁ ବେଲା, ତୁଇ ପାତଲ୍ ଘଣ୍ଟା ଗଛ ଘିନି ଆନଲୁ ବାୟା। ବାଇଗନ୍ ଗଛଟେ ବି ଘିନି ଆନଲି, ମୁଇଁ ଜୋର୍ ବାଇଗନ୍ ଖାଇସି କିନି ହେଥିର୍ ଲାଗି। ବାଇଗନ୍